ହଠାତ୍ ଆମେ କୋଭିଡ ପିରିୟଡ଼ରେ ଖବର ପାଇଲୁ ଯେ ଆମର ସମ୍ପର୍କୀୟମାନେ ଆମ ଘରଟା ଯେନ୍ ଦି ବଖରା ମାଟି ଘର ଥିଲା, ସେଟା ଭାଙ୍ଗିକି ଘର ତିଆରି କରିଦେଲେ। ତାକେ ନେଇକିନା ଯେତେବେଳେ ମୁଇଁ କ୍ୱେଶ୍ଚିନ୍ ଉଠେଇଲି ଆଡମିନିଷ୍ଟ୍ରେସନ୍ ଆଗରେ, ମତେ କମ୍ପ୍ଲେନ୍ କଲି, ସେମାନେ ତ ଝଗଡ଼ା ଝାଣ୍ଟି କଲେ ଆମ ସାଙ୍ଗରେ। ତ ଆଡମିନିଷ୍ଟ୍ରେସନ୍ ମୋ ରେସ୍ପନ୍ସ କିଛି ନାଇଁ କଲା, ଚୁପଚାପ ରହେଲା। ଇନ୍ ବିଟୱିନ୍ ସେ ପିରିୟଡ଼ ଭିତରେ ମୁଇଁ ଚେଷ୍ଟା କଲି ଜାନବାର୍ ଲାଗି, ତ ଜାଣିପାରିଲି ସେମାନେ ସରକାରୀ ଘର ନେଇଛନ୍ ପ୍ରଧାନମନ୍ତ୍ରୀ ଆବାସ ଯୋଜନାରେ। ଆଉ ସେଟା ଜାନଲା ପରେ ଫେର୍ ଆଡମିନିଷ୍ଟ୍ରେସନ୍ ନଜରରେ ଆନଲି କି ତାଙ୍କୁ ଆମର ବିନା କନସେଣ୍ଟରେ, ଯେହେତୁ ଆମେ ବି ଗୁଟେ ସେୟାର ହୋଲ୍ଡର, ମୋ ବାପାଙ୍କ ନାଁରେ ପଟ୍ଟା ଅଛେ, ତାଙ୍କୁ କେନ୍ ହିସାବେ ଦିଆଗଲା? ତ ସେଟା ଆଡମିନିଷ୍ଟ୍ରେସନ୍ ଲାଗି ପାଟିକି ଚେଷ୍ଟା କଲା ଇସ୍ୟୁଟାକେ ସପ୍ରେସ୍ କରବାର୍ ଲାଗି। ବାକି ଆମର ଜର୍ଣ୍ଣାଲିଷ୍ଟ କିଛି ବନ୍ଧୁମାନେ ଅଛନ୍, ସେ ଆଜ୍ଞାମାନଙ୍କର ସହଯୋଗରେ ଆଡମିନିଷ୍ଟ୍ରେସନ୍ ସେଟା ଦବେଇ ନାଇଁ ପାରିଲା, ଆଉ ଇସ୍ୟୁଟା ଭଲ୍ ହାଇଲାଇଟ୍ ହେଲା। ହାଇଲାଇଟ୍ ହେଲା ପରେ ଆଡମିନିଷ୍ଟ୍ରେସନ୍ ବାଧ୍ୟ ହେଇଗଲା ଆଉ ଗୁଟେ ଇନକ୍ୱାରି କରବାର୍ ଲାଗି, ଯେନ୍ଥିରେ ଇଣ୍ଡିପେଣ୍ଡେଣ୍ଟ ଇନକ୍ୱାରି ଲାଗି ମୁଇଁ ଡିମାଣ୍ଡ କରିଥିଲି, ଆଉ ସେ ଡିମାଣ୍ଡକେ ସେମାନେ ପୁରା କଲେ। ଆଉ ବିଡିଓ ସୋନପୁର, ତହସିଲଦାର ବିନକା, ଆଉ ଜଣେ ସୋନପୁରର ଜିଲ୍ଲା ପରିଷଦର ଗୁଟେ ଅଫିସରଟେ, ତିନି ଜଣ ଯାଇକି ଗାଁକେ ଇନକ୍ୱାରି କଲେ, ଯେନୁକି ସେମାନେ ମୁଇଁ ଯେନ୍ମାନଙ୍କୁ ଅଭିଯୋଗ କରିଥିଲି, ସେଥିରୁ ଜଣକୁ ଯୋଗ୍ୟ କହିଲେ, ଦୁଇ ଜଣକୁ ଅଯୋଗ୍ୟ କହିଲେ। ଆଉ ସେମାନଙ୍କର ଏଗେନଷ୍ଟରେ ଆକ୍ସନ୍ ହେବାର୍ ଲାଗି ସେମାନେ ସଜେଷ୍ଟ କଲେ, ରିକମେଣ୍ଡେସନ୍ କରିଥିଲେ। ତାପରେ ସୋନପୁର କଲେକ୍ଟର ଆଉ ଥରେ ସୁପରିଟେଣ୍ଡିଂ ଇଞ୍ଜିନିୟର ସୋନପୁରଙ୍କୁ ପଠାଇଲେ ଇନକ୍ୱାରି ଲାଗି, ଯେ ତାଙ୍କ ଘର ଆକ୍ଚୁଆଲି ଅଛି କି ନାଇଁନ ଚେକ୍ କରବାର୍ ଲାଗି, ଆଉ ଏକ୍ଜିଷ୍ଟିଂ ଘରଟା ସେମାନେ ରହୁଛନ୍ କି ନାଇଁନ। ସେଟା ଫିର୍ ସେମାନଙ୍କର ରିପୋର୍ଟ ଆସଲା କି ତାଙ୍କର ଅଲରେଡ଼ି ଘର, ପକ୍କା ଘର ଅଛେ, ସେମାନେ 15 ବର୍ଷ ଉପରୁ ହେଲାନ ସେ ଘରେ ରହୁଛନ୍ କହିକି। ତାପରେ ଏସଡିପିଓ ସୋନପୁର ଲେଖିକି ଦେଇଛନ୍ ଆଜ୍ଞା ଗୁଟେ ବେନିଫିସିଆରୀ ଫର୍ମରେ ଯେ ଯେହେତୁ ତାର୍ ଜାଗା ନାଇନ, ସେ ଭୂମିହୀନ ଆଏ, ହେଥିଲାଗି ତାକେ ଘର ଦିଆଯାଇଛି, ସେ ପାଇବାର୍ ଲାଗି ଯୋଗ୍ୟ। କିନ୍ତୁ ତାର୍ ନାଁରେ ଆଜ୍ଞା ଯୁଡ଼େ ପଟ୍ଟା ଅଛେ, ଯେନ୍ଟା ମୁଇଁ ଆପଣଙ୍କୁ ଦେଖଉଛେ, ଇନୁ ଯୁଡ଼େ ପଟ୍ଟା ଧରିକି ଆଇଛେ। ଦି ଦିଟା ଜାଗାରେ ତାର୍ ଜାଗା ଥାଇକି ତାକୁ ସୋନପୁର ପ୍ରଶାସନ, ପୋଲିସ ପ୍ରଶାସନ କହୁଛେ ସେ ଭୂମିହୀନ ଆଏ କହିକି। ତାପରେ ଆରଡିସିଙ୍କର ଅର୍ଡ଼ରରେ ଆଉ ଥରେ ଇନକ୍ୱାରି ହେଲା, ଯେନୁ କ୍ଲିୟରଲି ଆରଡିସିଙ୍କ ଅଫିସ ଷ୍ଟାଫ୍ ଲେଖିକି ଦେଇଛନ୍ ଯେ ସେମାନେ ପାଇବାର୍ ଲାଗି ଅଯୋଗ୍ୟ, ଆଉ ତାଙ୍କନୁ ପଇସା ଅସୁଲ କରାଯିବାର୍ ଲାଗି ବୋଲି। ତାପରେ ବି ତାଙ୍କର ବିରୁଦ୍ଧରେ ଆଉ ଯେଉଁ ଅଫିସରମାନେ ତାଙ୍କୁ ଘର ଦେଇଛନ୍, ତାଙ୍କର ବିରୁଦ୍ଧରେ କିଛି କାର୍ଯ୍ୟାନୁଷ୍ଠାନ ନିଆ ନାଇଁ ଯିବାର୍କେ। ବାରମ୍ବାର ସମ୍ବଲପୁରରୁ ମତେ ଡକା ହଉଛେ ଆସବାର୍ ଲାଗି, ମୁଇଁ ଆସୁଛେଁ। ଆଉ ଇନୁ ବାରମ୍ବାର ଲୋକାୟୁକ୍ତକେ ସମ୍ବଲପୁରରୁ ଆସୁଛେଁ, କାମ ଧାମ ଛାଡ଼ିକି ଆଜ୍ଞା। ମୁଇଁ ଟଙ୍କା 8000 ଦରମା ପାଉଛେଁ, ସେଥିରେ ମୋର୍ ଘର୍ ଚଲାମି କି ଛୁଟି ନେଇକିନା ଇନକେ ଆସମି, ମୋର୍ ପଇସା କଟବା। ମୁଇଁ ଗୁଟେ ଆଡଭୋକେଟ୍ ପାଖେ ତାଙ୍କର ମୁନ୍ସି ହିସାବେ, ମୁନ୍ସି ମାନେ ଆଡଭୋକେଟ୍ କ୍ଲାର୍କ ହିସାବେ କାମ କରୁଛେଁ। ତ ସ୍ୱଳ୍ପ ରୋଜଗାରରେ ମୁଇଁ ବାରମ୍ବାର ଇନକେ ଦୌଡ଼ୁଥିମି। ଲୋକାୟୁକ୍ତ ଏବେ କହୁଛନ୍ ଆଉ ଥରେ ଇନକ୍ୱାରି କର୍ମା, ତାଙ୍କ ଡିପାର୍ଟମେଣ୍ଟ ଇନକ୍ୱାରି କର୍ବା। କେତେ ବର୍ଷ ହେଲା ଏଇ ଘଟଣା? ଇଟା ପାଖାପାଖି ଲୋକାୟୁକ୍ତକେ ଆସବାର୍ ତ ହେଇଗଲା, 10 ମାସ ହେଇଗଲା। ଆଉ ଘଟଣା ଆସବାର୍ 2021ରୁ ହେଇଗଲା, 2 ବର୍ଷ ହେଇଗଲା। ତ ମତେ ଇନକ୍ୱାରି କରବାର୍ ସାଙ୍ଗେ କିଛି ଅସୁବିଧା ନାଇଁନ। ମୁଇଁ ଇନକ୍ୱାରି ଆଉ ଥରେ କାଣା ପାଞ୍ଚ ଥର ହେଲେ ବି ମୁଇଁ ରାଜି, ମୁଇଁ କୋଅପରେଟ୍ ବି କରମି, ଯେନ୍ଟା ବି ମୋର୍ ଦ୍ୱାରା ହେବା କରିପାରମି। କିନ୍ତୁ ମୁଇଁ ଏତ୍କି ଡିମାଣ୍ଡ କରୁଛେଁ ଯେ ଜଲ୍ଦି ହଉ। ଆଚ୍ଛା, ଆଉ ଲାଗୁଛି କି ଆବାସରେ ଦୁର୍ନୀତି କରାହେଉଛି? ହଁ, ଅବଭିୟସଲି ଦୁର୍ନୀତି ହେଇଛେ। ଦୁର୍ନୀତି ନାଇଁ ହେଲେ ରିପୋର୍ଟ ତ କହୁଛେ। ଜଣଙ୍କର ଏକ୍ଜିଷ୍ଟିଂ ଘର ଅଛେ, ତୁମେ ତାକେ ଘର ଦବ। ଗୋଟେ ଘରର ସେୟାର ହୋଲ୍ଡରକେ ତୁମେ ପରମିଶନ ନାଇଁ ନେଇକିନା ଜଣକୁ ଘର ଦେଇଦବ, ସେଟା କମ୍ପ୍ଲେନ୍ କଲେ ତୁମେ ତାକେ ମାରମୁ ପିଟମୁ ବୋଲି ଧମକ ଚମକ ଦବ। ଏବେକା ସେମାନେ ଆମେ ଯେନ୍ ଚାଷ କରୁଛୁଁ, ଆମ ଚାଷ ଜମିକେ ଯାଇକିନା ସେମାନେ ଆମକୁ ପ୍ରୋବ୍ଲେମ୍ କରୁଛନ୍, ଆମକୁ ଚାଷ କରି ନାଇଁ ଦେବାର୍କେ। ତ ଇଟା ବିନା ପ୍ରଶାସନର ସହଯୋଗରେ ସମ୍ଭବ ନୁହେଁ। ପ୍ରଶାସନ ତାଙ୍କୁ ସହଯୋଗ କରୁଛେ ତୁମେ ଏନ୍ତା ହୁଅ ବୋଲିକିନା, ଯାର୍ ଦ୍ୱାରା କି ମୁଇଁ ହେରାସ ହେଇକି ଚୁପଚାପ ରହିଯିମି।